ଗଲିନ, ଆରୁ ଯାଇକରି ଆପଣମାନକେ ଭିତରଟା ସିନ୍ ଦେଖଉଛେ, କାଣା ସବୁ କରୁଛନ୍। ଗଲିନ ଡ୍ୟୁଟିକେ, ଆର୍ ଆଜି ମୋର୍ ଡ୍ୟୁଟି ଥିଲା 11 ବଜେ। ତ ମୁଇଁ ଏବେ ଏକା ଆସଲି। ଆର୍ ଆଜି ତ ସଣ୍ଡେ ବେଲେ ଟିକେ ଖାଲି ଏକା ରହେବା ସାଲୁନ୍, କାମ ଆମ ଟିକେ ଏତେ ନାଇଁ ରହେ। କେ ଜାନେ, କହି ବି ନାଇଁ ହୁଏ କେତେବେଲେ କାମ ପଲେଇ ବି ଆଇସି, ସାଲୁନ୍ର କଥା କିଛି ଖବର ନାଇଁ ନା। ଚାଲୁନ୍ ଆଗେ ଆର୍ କାଣା କାଣା ସବୁ ଦେଖମା। ମନେ ମନକର ଦେଖ, ଆଇସ୍ ଘଷି କରି ଆଇଛନ୍ ଯେ ବେଶୀ ଟିକେ ଷ୍ଟାଇଲ ମାରୁଛନ୍ ହେଲା। ଆରେ କଲିଆ, କଲିଆ ନି ସେ ସୁକଟା। ମିଷ୍ଟେକ୍। ସୁକଟା, ଲେଡିଜ ଫିଙ୍ଗର। काम तो लेडीज मत बोलना। ए, लेडीज फिंगर बोली मैं। अच्छा। लेडीज फिंगर मतलब बता। लेडीज फिंगर मतलब? भिंडी। अच्छा। हाँ, तो तू वही है ना? ना, ना, मैं ना हूँ वो। काम धंधा नहीं है क्या? काम नहीं है, मैं धंधा करता हूँ। मैं धंधा करता ही नहीं हूँ। धंधा जो धंधा करता है, क्या बोला? काम नहीं करती हूँ मैं, धंधा करती हूँ। उनके अंदर पूरी कितने में? ତମକେ ମାନକେ ଦେଖଉଛେ, ହେଟା ହେବା ମୋର୍ ଭାଞ୍ଜି ହେ, ମତଲବ କି ରିଲେଟିଭ୍ସର। ଆରୁ ସେ ଆସିଛନ୍ ଏବେ ଗୁଟେ କାଣା କପଡ଼ା ଫପଡ଼ା କିଣବାର୍ ଲାଗି, ତ ମତେ ଡାକୁଥିଲେ, ତ ମୁଇଁ ଯାଉଛେଁ, ଦେଖିମି ତମକେ। ଏଟା ହଉଛେ ମୋର୍ ଭାଞ୍ଜି, ମତଲବ କି ମୋର୍ ଭାଞ୍ଜି ଲାଗବା। ତାର୍ ବର୍ଥଡେ ଆକ୍ଚୁଆଲି ସରଲା ନା, ବାକି ସେ ଆଜି ସପିଂ କରବାର୍ ଲାଗି ଆଇଛେ କି ତାର୍ ମାକେ ଜବରଦସ୍ତି ନେଇ କରି ଆଇଛେ କି ମୋର୍ ଲାଗି ଗୁଟେ ୱାନ୍ ପିସ୍ ନେବାର୍ ଲାଗି। ବୋଲେ ଖତମ୍ ନା, କାଣା କହିବ କି ବର୍ଥଡେ ସରଲା ପରେ ଗିଫ୍ଟ ଦରକାର। ସାଇବା। ହଉ ଚାଲନ୍ ଦେଖମା, ଏମାନେ କିଣାକୁଣି କରି ସାରନ୍, ତାପରେ ଆଉ ଥରେ ଦେଖିବି। ଏବେ ମୁଇଁ ଘରକେ ଆସଲି ନା ଡ୍ୟୁଟିରୁ। ଆରେ ତାକେ ଦେଖ, ରାତିରେ 10 ବଜେ ତାଙ୍କ ଘର ଛାଡ଼ି କରି ଆମ ଘରକେ ଆସିଛେ ଚଟନି ବନେଇବାର୍ ଲାଗି। ବାଜିଲା ନା ହେଲା, 10 ବଜେ ସେ ଆସିଛେ ଚଟନି ବନେଇବାର୍ ଲାଗି। ଗଲତଫେହମି ନା ନାଇଁ ରହ ଯେ ଏଇଟା ତୋର ଘର, ମୋର ବି ଘର ଏ। ମୁଇଁ ନାଇଁ ଜାନି ପାରବା ତାଙ୍କ ଘର କେତେବେଲକେ ଯିବା ଯେ। ହଉ ଚାଲନ୍ ଦେଖମା ଆଗେ। ଆଏ ବାଟି ସାରୁ, ମୁଇଁ ଟିକେ ଟେଷ୍ଟ କରବି କେନ୍ତା କରି ବନଉଛେ ଯେ। ବେକାର ଫାଲତୁ ତ ବନେସି ଏକା, ଆସେ ତ ନାଇଁ କିଛି। ହଉ ସାଙ୍ଗମାନେ, ଚାଲ ଯିମା। ଏବେ କାମ ସରଲା, ଆର୍ ଏବେ ଘରକେ ଯାଉଛେ, ରାତି 10:30 ହେଲା ନା। ତମେ ଟାଇମ୍ ଦେଖି ନାଇଁ ଦେଖେ ବେଶୀ। କାମର ନାଇଁ ସେ ରାତିରେ 10 ବଜେ ଆଇସି। ଚଟନି ଦେଖ, ଚଟନି ଧରିଛି। ଏବେ ଯାଉଛେ ନା, ମୁଇଁ ବି ନା ଆମର ମତଲବ କି ଦେଖ। କାଲକେ ଯିବୁ କେଁ? ଆସବୁ ନା ହେନ୍ତା ହେଲେ? ବାଏ ସାଙ୍ଗମାନେ, ଗୁଡ୍ ନାଇଟ୍। ମୁଇଁ ଆଜି ଏଇନା ଏକା ବ୍ଲଗ୍ ଖତମ କରୁଛେ।